Hello everyone, welcome to our channel Maths Beginning. ଆଜି ଆମେ ବ୍ୟବହାରିକ ଗଣିତର ପାର୍ଟ 3 ପଢ଼ବାର୍ ଲାଗି ଯାଉଛୁ। ଦେଖୁନ୍, ଆଜି ହଉଛେ ବହୁତ ଇମ୍ପୋର୍ଟାଣ୍ଟ ଗୁଟେ ଇଣ୍ଟରେଷ୍ଟିଂ ଟପିକଟେ, ଯେନ୍ଟା କି ହଉଛେ ସୁଧ। ସେ ତାର ନାଁ ବି ଇଣ୍ଟରେଷ୍ଟ ହେ। ଦେଖୁନ୍, କେଭେ ନା କେଭେ ଆପଣମାନେ ବ୍ୟାଙ୍କକେ ଯାଇଥିବେ, ଯେନେ କି ବ୍ୟାଙ୍କରେ କିଛି ପଇସା ଆପଣମାନେ ଜମା କରସନ୍, ଆର୍ ସେ ଜମାରେ କିଛି ବ୍ୟାଙ୍କ ଆପଣମାନକେ କାଣା ଦେସି? ଇଣ୍ଟରେଷ୍ଟ ଦେସି, ବା ଯଦି ଓଡ଼ିଆରେ କହେମା ବେଲେ ସେଟାକେ ସୁଧ ଦେସି। ସେ ସୁଧ ତାପରେ ବଢ଼ି ବୁଢ଼ା କରି ଇଣ୍ଟରେଷ୍ଟ ପ୍ଲସ୍ ସୁଧ ଯେନ୍ ଆମର ମିଶବା, ଆମର ସୁଧ ଆଉ ଯେନ୍ ମୂଲଧନ ଯେନ୍ଟା ଜମା କରିଦେବେ, ସେ ଦୁଇଟା ମିଶିକରି କିଛି ଗୁଟେ ବନସି, ଯେନ୍ଟା କି ସମୂଳ ସୁଧ ବୋଲସନ୍। ସେତେ ପଇସା ଆପଣ ବାହାର କରି ପାରବେ। ତ ଆସୁନ୍, ମୁଇଁ ଗୁଟେ ଏକ୍ସାମ୍ପଲ୍ସରୁ ଆପଣମାନକେ ବୁଝାମି। ଭାବି ନଉନ୍, ଆପଣ ବ୍ୟାଙ୍କକେ ଗଲେ ଆଉ 1000 ଟଙ୍କା ଜମା କଲେ। ଇ 1000 ଟଙ୍କା ଯେନ୍ ଜମା କଲେ, ଇଟାକେ କହେମା ଆମେ ମୂଲଧନ। ଯେନ୍ ଟଙ୍କା ଆପଣ ଜମା କଲେ, ଇଟାକେ କହେମା ମୂଲଧନ। ତ ଇଟାକେ ଆମେ ସଂକେତ କାଣା ଦେମା? P ଦେମା। ଆଉ ଇ ମୂଲଧନରେ ଆପଣମାନକେ ଭାବି ନଉନ୍, 400 ଟଙ୍କା ଇଣ୍ଟରେଷ୍ଟ ବ୍ୟାଙ୍କ ଦେଲା। କେତେ ଟଙ୍କା ଇଣ୍ଟରେଷ୍ଟ ଦେଲା? 400 ଟଙ୍କା। ଇଣ୍ଟରେଷ୍ଟ ବେଲେ କାଣା? ସୁଧ ଦେଲା। ଯେତେ ଟଙ୍କା ଜମା କରିଦେଲେ, ସେତାର 400 ଟଙ୍କା ଆପଣମାନକେ ଇଣ୍ଟରେଷ୍ଟ ଦେଲା। କିଏ? ବ୍ୟାଙ୍କ ଦେଲା। ତ ଇ ପଇସା ବଢ଼ିକରି କେତେ ହେଇଯିବା? ଇଟାକେ କହେସନ୍ ଏମାଉଣ୍ଟ, ଯେନ୍ଟାକେ କହେସନ୍ ସମୂଳ ସୁଧ, ସମୂଳ ସୁଧ ଯେନ୍ଟାକି ଏମାଉଣ୍ଟ ବୋଲସନ୍। ତ ଇଟା କେତେ ହେଇଗଲା? 1000 ଆର୍ 400 ମିଶିକରି 1400 ଟଙ୍କା ହେଇଯିବା। ଦେଖୁନ୍, 1000 ଟଙ୍କା ଜମା କଲେ, 400 ଟଙ୍କା ଆପଣମାନକେ ସୁଧ ମିଲଲା, ବ୍ୟାଙ୍କ ଦେଲା, ଆଉ ସେଟା ବଢ଼ିକରି କେତେ ଟଙ୍କା ହେଇଗଲା ଆପଣଙ୍କର ଖାତାରେ? 1400 ଟଙ୍କା ହେଇଗଲା। ଦେଖୁନ୍, ଇନେ ତିନଟା ଚାରଟା ଜିନିଷ ଥିସି, ଯେନ୍ଟା କି ଆମକେ ଇଟା ବୁଝବାର ଥିସି। ପାଞ୍ଚଟା ଜିନିଷ ଅଛେ, ସେଟାକେ ଧ୍ୟାନ ଦେବେ। ମୂଲଧନ ଯେନ୍ଟା କି ଜାନଲେ, ଯେନ୍ଟା କି ଆମେ ଜମା କରସୁଁ। ସୁଧ ଯେନ୍ଟା କି ବ୍ୟାଙ୍କ ଆପଣମାନକେ ଇଣ୍ଟରେଷ୍ଟ ଦେବା। ଶତକଡ଼ା ସୁଧ ହାର ଯେନ୍ଟା କି ରେଟ୍ ଅଫ୍ ଇଣ୍ଟରେଷ୍ଟ, ଇଟା କାଣା ହେସି? 100 ଟଙ୍କାରେ ବର୍ଷକେ ଥରେ ଯେନ୍ ଲାଗ୍ସି, ସେଟାକେ ଏକା ରେଟ୍ ଅଫ୍ ଇଣ୍ଟରେଷ୍ଟ ବୋଲସନ୍। ସମୟ, ଟାଇମ୍, ଇନା ଭାବିନୁ କିଛି ସମୟ ଲାଗି ଆପଣମାନକେ 400 ଟଙ୍କା ଦିଆଗଲା। କେତେ ସମୟ? ତ ଇନେ ସମୟ ଭାବିନୁନ୍ ଆପଣମାନେ 1 ଇୟର ନେଇ, 1 ଇୟର। 1000 ଟଙ୍କା ବ୍ୟାଙ୍କରେ ଆପଣ ବର୍ଷେକର ଲାଗି ରଖଲେ, ସେଥିର୍ ଲାଗି 400 ଟଙ୍କା ବ୍ୟାଙ୍କ ଆପଣମାନକେ ସୁଧ ଦେଲା, ଯେତେବେଲେ 1400 ଟଙ୍କା ହେଇଗଲା। କେତେ ବର୍ଷ ଟାଇମ୍? 1 ଇୟର ଲାଗି। ତ ଇଟା କହେମା ସମୟ, ଟାଇମ୍। ଆର୍ ସମୂଳ ସୁଧ ବେଲେ ଯେନ୍ଟା କି ଏମାଉଣ୍ଟ ମୁଇଁ କହି ସାରିଲିନ। ତ ଇନେ ଆମକେ କାଣା ବାହାର କରବାର ଅଛେ? ରେଟ୍ ଅଫ୍ ଇଣ୍ଟରେଷ୍ଟ ବାହାର କରବାର ଅଛେ। ପ୍ରିନ୍ସିପାଲ ମୋର ଏତେ ଟଙ୍କା, 400 ଟଙ୍କା ମୋର ଇଣ୍ଟରେଷ୍ଟ ହେ, ଏମାଉଣ୍ଟ 1400, ଆର୍ ଟାଇମ୍ ବି ମୁଇଁ ଜାନିଛେଁ 1 ଇୟର ବୋଲିକରି। ତ ମୁଇଁ ଶତକଡ଼ା ସୁଧ ହାର କେତେ ବୋଲିକରି ଜାନମି? କେନ୍ତାରେ ଜାନମି? ଦେଖ, ଶତକଡ଼ା ସୁଧ ହାରର ଗୁଟେ ସୂତ୍ରଟେ ଥିସି, ଏନେ ଲେଖି ଦେଇଛେଁ, 100 into interest, 100 into interest. Direct ମୁଇଁ ଇଣ୍ଟରେଷ୍ଟ ଜାଗାରେ ବସାମି ନା, ଯେହେତୁ ଏନେ ମୁଇଁ ସୂତ୍ର ଲେଖିଛେଁ। ଇଣ୍ଟରେଷ୍ଟ କେତେ ଟଙ୍କା? 400 ଟଙ୍କା। ଆଉ ତଲେ ଅଛେ ପ୍ରିନ୍ସିପାଲ, ତ କେତେ? 1000 ଟଙ୍କା। 1000 ଇଣ୍ଟୁ ତଲେ ଅଛେ ଟାଇମ୍, କେତେ ଇୟର? 1 ଇୟର। ତ ଇନେ ମୋର ରେଟ୍ ଅଫ୍ ଇଣ୍ଟରେଷ୍ଟ ବାହାରି ଯିବା, ବର୍ଷେ କେତେ ଟଙ୍କା ମୁଇଁ ରେଟ୍ ଅଫ୍ ଇଣ୍ଟରେଷ୍ଟ ମୁଇଁ ପାଇନେବି। ଦେଖୁନ୍, ଇନେ ତିନଟା ଶୂନ ଅଛେ, ଇନେ ଦୁଇଟା ଶୂନ, ଇନେ ଗୁଟେ ଶୂନ। ବଏଲେ ଇନର ତିନଟା ଶୂନ, ତଲର ତିନଟା ଶୂନ କଟିଗଲା। ତ କେତେ ବଞ୍ଚଲା? 4 ଦଶା 40। ତ 40% ମୁଇଁ ଇଣ୍ଟରେଷ୍ଟ ପାଏନି। 1 ଇୟରରେ ମୁଇଁ 1000 ଟଙ୍କାରେ 400 ଟଙ୍କା ଯେନ୍ ଇଣ୍ଟରେଷ୍ଟଟା ମୁଇଁ ପାଏନି, ତ ରେଟ୍ ଅଫ୍ ଇଣ୍ଟରେଷ୍ଟ ଶତକଡ଼ାରେ କହେମା ବେଲେ କେତେ ପରସେଣ୍ଟ ମୁଇଁ ଇଣ୍ଟରେଷ୍ଟ ଦଉଛନ୍ ବ୍ୟାଙ୍କ ବାଲେ ମତେ? 40% ମତେ ଇଣ୍ଟରେଷ୍ଟ ଦଉଛନ୍। ଆସୁନ୍ ଆମେ ଉଦାହରଣ 6ରୁ ବୁଝମା। ଦେଖୁନ୍, ଶତକଡ଼ା 5 ସୁଧ ହାରରେ 10,000 ଟଙ୍କା ଜମା କରିଛନ୍, କେତେ ବରଷ ଲାଗି? 2 ବର୍ଷ ଲାଗି। ତ କେତେ ସୁଧ ମିଲବା ବୋଲଛେ। ଦେଖୁନ୍, ଶତକଡ଼ା କେତେ? 5, 5%। ତ ଦେଖୁନ୍, ମୂଲଧନ କେତେ ଟଙ୍କା? 1000 ଟଙ୍କା। ଆଉ ସୁଧ ଆମକେ କାଣା ଅଛେ? ବାହାର କରବାର ଅଛେ। ଶତକଡ଼ା ସୁଧ ହାର କେତେ? 5%। ସମୟ କେତେ? 2 ଇୟର। ଇଟା ଆମକେ ଦେଇଛେ। ଆର୍ ଇନା ସୁଧ ବାହାର କରବାର ଅଛେ। ତ ସୁଧ ବାହାର କରବାର ଫର୍ମୁଲା କାଣା? PTR Bai 100। ବଏଲେ P ବଏଲେ କାଣା? ଇଟା ମୂଲଧନ ଯେନ୍ଟା, ମୂଲଧନ କେତେ ଦେଇଛେ? ଆମକେ ସୁଧ ବାହାର କରବାର ଅଛେ। ସୁଧ। ତ ପ୍ରିନ୍ସିପାଲ କେତେ? 10,000 into T, T for time, time କେତେ ବର୍ଷ? 2 ବର୍ଷ। Into R, R for rate, rate of interest, ଶତକଡ଼ା ସୁଧ ହାର କେତେ? 5, ଡିଭାଇଡେଡ୍ ବାଇ କେତେ? 100 ଆମକେ କରବାର ଅଛେ। ତାପରେ ଆମେ ଇଟା ମାନକେ ସବୁ ବିଭାଜ୍ୟ କରମା ବା କାଟମା ବେଲେ କାଣା ହେଇଯିବା? ସୁଧ ଆମର ବାହାରି ଯିବା। ଦେଖୁନ୍, ଇନେ ଦୁଇଟା ଶୂନ ଅଛେ, ଇନେ ଦୁଇଟା ଶୂନ, କାଟିଦେମା, ସରିଗଲା। ଇନେ କାଁ କରବେ ଦେଖୁନ୍, 5 ଦୁଣେ 10, ଆର୍ ଇନେ 100 ବନିଛେ, 100 ଦଶା 1000। ତ ତାର ଅର୍ଥ ଇନେ ଦେଖୁନ୍, ଧ୍ୟାନ ଦେବେ, ଯଦି ଶତକଡ଼ା 5 ସୁଧ ହାରରେ 10,000 ଟଙ୍କାକେ ମୁଇଁ ଜମା କରମି, କେତେ ବର୍ଷ ଲାଗି? 2 ବର୍ଷ ଲାଗି, ବଲେ ମତେ ସୁଧ କେତେ ମିଲବା? 1000 ଟଙ୍କା ସୁଧ ମତେ ମିଲବା। ଆସୁନ୍ ଆମେ ଉଦାହରଣ 7 କାଣା କହୁଛେ ଦେଖମା। ଦେଖୁନ୍, ଗୋଟିଏ ଋଣ ଦେବା ସଂସ୍ଥାରୁ ଜମିନର ବାପା କାଁ କଲେ? 5000 ଟଙ୍କା କରଜ ଆଣିଲେ। ଜମିନର ବାପା କାଁ କଲେ? ସେମାନେ ଋଣ ଆଣିଲେ କେତେ ଟଙ୍କା? 5000 ଟଙ୍କା। ଯଦି ଏହି ଋଣ ଉପରେ ସରଳ ସୁଧ ହାର 8% ଦେବା, ବଲେ ଯେନ୍ 5000 ଟଙ୍କା ଆଣିଛନ୍, ସେଦିନ 8% ଇଣ୍ଟରେଷ୍ଟ ଲାଗ୍ବା ବୋଲଛେ। ରେଟ୍ ଅଫ୍ ଇଣ୍ଟରେଷ୍ଟ କେତେ ପରସେଣ୍ଟ ଲାଗ୍ବା ବୋଲଛେ? 8%। ତେବେ 2 ବର୍ଷ ପରେ, କେତେ ବର୍ଷ ବୋଲଛେ? 2 ବର୍ଷ ପରେ ସେ କେତେ ଟଙ୍କା ପଇଠ କରି ଋଣମୁକ୍ତ ହେବେ? ବଲେ କେତେ ଟଙ୍କା, ତାକର ଯେତେ ଟଙ୍କା ମୂଳଧନ ଆଣିଛନ୍ ସେଟା ପ୍ଲସ୍ ଫେର୍ ଇଣ୍ଟରେଷ୍ଟ, ଯାହା ବି ସେ ସୁଧ ମିଶାବେ ଆର୍ ତାପରେ ଫିରାବେ, ବଲେ କେତେ ଟଙ୍କା 2 ବର୍ଷ ପରେ ଦେବେ ବୋଲି। ତ ପହଲା ଆମେ ଯାହା ଜାଣା ଲେଖା ହେଇଛେ ସେଟା ଲେଖମା। ଦେଖୁନ୍, ମୁଇଁ ଡାଇରେକ୍ଟ ଲେଖି ଦଉଛେଁ, ସର୍ଟ ଫର୍ମରେ ମୁଇଁ ଲେଖିଥିନି। ମୂଳଧନ ବେଲେ ଯେନ୍ଟା କି ସର୍ଟ ଫର୍ମରେ ଆମେ କାଣା ଲେଖସୁଁ? P ସଂକେତ ଦେସୁଁ, ଯେନ୍ଟା କି କେତେ ଟଙ୍କା? 5000 ଟଙ୍କା ଆଣିଛନ୍, ଏଟାକେ ଆମେ P ରେ ଡିନୋଟ୍ କରସୁଁ। ତାପରେ ଦେଖୁନ୍, ସୁଧ ହାରକେ ଆମେ କାଣା ଲେଖସୁଁ? R percent. ତ ଏଟା କେତେ? 8% ବୋଲିଛେ, 8% ଲେଖିଦେମା। ଟାଇମ୍, ସମୟକେ ଆମେ କାଣା ଲେଖସୁଁ? T। ତ T କେତେ ଇୟର ଦେଇଛେ? 2 ଇୟର ଦେଇଛେ। ତାପରେ ଆମକେ ଇନା ଋଣମୁକ୍ତ କରବାର ଅଛେ। ଋଣମୁକ୍ତ କରବାର ଅଛେ ବେଲେ ପ୍ରିନ୍ସିପାଲ 5000 ଟଙ୍କା, 8% ଇଣ୍ଟରେଷ୍ଟ ଲାଗଲା ବେଲେ ସେ ସୁଧ କେତେ ସେଟା ବାହାର କର୍ମା। ଆର୍ ମୂଲ ପ୍ଲସ୍ ସୁଧ ମିଶେଇ କରି ଯାଇକରି ଆମାଉଣ୍ଟ ବାହାରସି। ଆମାଉଣ୍ଟ ବେଲେ କାଣା? ଆମାଉଣ୍ଟ ବେଲେ ହଉଛେ ସମୂଳ ସୁଧ। ସମୂଳ ସୁଧ କେନ୍ତା ବାହାର କରସନ୍? ମୂଲ ପ୍ଲସ୍ ସୁଧ। ସମୂଳ ସୁଧ କେନ୍ତା ବାହାରସି? ମୂଲ ପ୍ଲସ୍ ସୁଧ। ଆମେ ତ ପହଲା ସୁଧ ବାହାର ନି କରବାର, ତାହେଲେ ସମୂଳ ସୁଧ କେନ୍ତା ପାଏମା? ସେଥିର୍ଲାଗି ଚାଲୁନ୍ ଆମେ ପହଲା ସୁଧ ବାହାର କର୍ମା। ଆର୍ ଆପଣମାନେ ଜାଣିଛନ୍ ଯେ ମୁଇଁ ଯଦି ଇଣ୍ଟରେଷ୍ଟ କାଲକୁଲେଟ୍ କରମି, ସୁଧ ବାହାର କରମି, କାଣା? ସୁଧ ବାହାର କରମି, ତାହେଲେ ଫର୍ମୁଲା କାଣା? PTR divided by 100 ହେସି। ତ ଏଟାକେ ମୁଇଁ ଲେଖମି, ପ୍ରିନ୍ସିପାଲ କେତେ? 5000 ଟଙ୍କା ଇଣ୍ଟୁ ଟାଇମ୍ କେତେ ବର୍ଷ ଦେଇଛେ? 2 ବର୍ଷ। ରେଟ୍ ଅଫ୍ ଇଣ୍ଟରେଷ୍ଟ କେତେ? 8, ଆର୍ ଡିଭାଇଡେଡ୍ ବାଇ ଏଟା 100। ଦେଖୁନ୍, ଯେନ୍ଟା କଟୁଛେ ପହଲା କାଟୁନ୍ ଦେ, ଯେନ୍ଟା କି ଶୂନ କଟୁଛେ, ଶୂନକେ କାଟିଦେମା। ଦୁଇଟା ଶୂନ, ଦୁଇଟା ଶୂନ, ଉପରୁ ଦୁଇଟା ଶୂନ, ତଲୁ ଦୁଇଟା ଶୂନ ଗାୟବ। 8 ଦୁଣେ 16, ଆଉ 16 ପଞ୍ଚା 80 ହେଇଯାଏସି। ଦେଖୁନ୍, ଇନେ 50 ଅଛେ ବେଲେ ଆଉ ଗୋଟେ ଶୂନଟେ ଲାଗ୍ବା, ଯେନ୍ତା 800 ହେବା। ତ ଇଣ୍ଟରେଷ୍ଟ ଆମେ ସୁଧ କେତେ ପାଏନା? 800 ଟଙ୍କା। ତ ଇନେ ମୁଇଁ ସୁଧ ଲେଖି ପାରମି ଏନ୍ତା କରି, 800 ଟଙ୍କା ପ୍ଲସ୍ ମୂଲ। ମୂଲ ବେଲେ ଯେନ୍ଟା କି ଆମର କାଣା ବୋଲସୁଁ ଆମେ? ପ୍ରିନ୍ସିପାଲ, ଯେନ୍ଟା କି ମୂଲଧନ ବୋଲସୁଁ। ତ ମୂଲକେ ମୂଲଧନ ବୋଲମା, ଯେନ୍ଟା କି ଇନେ 5000 ଟଙ୍କା ଲେଖମି। ତ ଆମର କାଣା ବାହାରି ଯିବା? ସମୂଳ ସୁଧ ବାହାରି ଯିବା। ଦେଖୁନ୍, ଇନେ 5000 ଆଉ ଇଟା 800, ତ 5800 ଟଙ୍କା ଫିରାବେ। କାହାର ବାପା? ଜମିନର ବାପା। 5000 ଟଙ୍କା ଆଣିଛନ୍, 8% ଇଣ୍ଟରେଷ୍ଟରେ 2 ବର୍ଷ ଲାଗି ଯଦି ସୁଝବାର ଅଛେ, ଋଣମୁକ୍ତ ହେବାର ଅଛେ ବେଲେ କେତେ ଟଙ୍କା ଫିରାବେ ସେମାନେ? 5800 ଟଙ୍କା ଫିରେଇ ଦେଲେ ଜମିନର ବାପା ଋଣମୁକ୍ତ ହେଇଯିବେ।